Hello everyone, welcome to my YouTube channel. ଏନ୍ତା ଶୀତ୍ ଦିନେ କାହା କାହାକେ ପଖାଲ୍ ଭାତ୍ ଖାଇବାର୍ ଲାଗି ମନ୍ ଲାଗ୍ସି ମୋର୍ ଏନ୍ତା କହ ତ? ମୁଇଁ ଭାବୁଛେଁ କି ଆମର୍ ଓଡ଼ିଆର ସମସ୍ତଙ୍କୁ ପ୍ରାୟତଃ ପଖାଲ୍ ଭାତ୍ ଭଲ୍ ଲାଗ୍ସି। ଆର୍ ପଖାଲ୍ ଭାତ୍ ସାଙ୍ଗେ ପୁଡ଼ା, ଢଡ଼ା, ଭଜା ଭୁଜି ଟିକେ ନାଇଁ ହେଲେ ତାର୍ ମଜା ନାଇଁ ଆସେ। ଶୁଖୁଆ ଭଜା, ବାଇଗନ୍, ପାତଲ୍ଘଣ୍ଟା ଭଜା ନାଇଁ ହେଲେ ମଜା ନାଇଁ ଆସେ। ତ ସେ ପୁଡ଼ା ଢଡ଼ା ଭିତରୁ ଆଜି ମୁଇଁ ଗୁଟେ ପୁରା ଦେଶୀ ଷ୍ଟାଇଲ୍ରେ ବନାମା ବାଇଗନ୍ ଭର୍ତ୍ତା। ଖାଲି ଚୁଲ୍ହିରେ ନାଇଁ ପୁଡ଼େଇକି ଗ୍ୟାସ୍ରେ ପୁଡ଼ାମା। ତ ସେଥିର୍ ଲାଗି ଟିକେ ଭଲ୍ ପଲୁଆ ପଲୁଆ ବାଇଗନ୍ ନେଇଯିବେ, ଯେନ୍ଟାକି ଭେଜରା ନାଇଁ ହେଇଥିବା। ସେଟାକେ ଭଲ୍ ଭାବେ ବାହାରୁ ଧୁଇ ନେଇକିରି ମଝିରୁ ଏନ୍ତା ଦୁଇ ଦୁଇ ପିସ୍ କରି କାଟି ନେଇଯିବେ। ଆଉ ଡାଇରେକ୍ଟ ଗ୍ୟାସ୍ରେ ନାଇଁ ପୁଡ଼ାବେ, ଏନ୍ତା କିଛି ଗୁଟେ ଯେନ୍ଥିରେ କି ପୁଡ଼ାସନ୍, ସେଥିରେ ଭଲ୍ ଭାବରେ ଟିକେ ପୁଡ଼େଇଦେବେ, ଫ୍ଲେମ୍କେ ହାଇ ଲୋ କରିକିରି। ଦେଖିପାରୁଥିବେ ମୁଇଁ କେନ୍ତା ପୁଡ଼ଉଛେଁ ଯେ, ହେନ୍ତା ପୁଡ଼ାବେ ଆର୍ ଟେଷ୍ଟ ବି ପୁରା ଚୁଲ୍ହି ଟେଷ୍ଟ ଭଲିଆ ଆସ୍ବା ଆଉ ଭଲ୍ ଭଲ୍ ଲାଗ୍ବା। ଆପଣମାନେ ବନଉନ୍। ଆର୍ ବହୁତ ସାରା ଭେରାଇଟି ଅଛେ ପଖାଲ୍ ଭାତ ଖାଇବାରେ, କିନ୍ତୁ ଆଜି ମୁଇଁ ଗୁଟେ ଆପଣମାନଙ୍କର ସହିତ ସେୟାର କରିଛେଁ। ଆଉ ଗୁଟେ କର୍ମି, ଯେନ୍ଟାକି ପଖାଲ୍ ଭାତର ବେସ୍, ମାନେ ପର୍ଝନା, ଯେନ୍ଟାକି ଲୁସୁନ୍ ସୋର୍ଷ ଦେଇକିରି ପର୍ଝନା କରସନ୍, ସେ ଭିଡ଼ିଓଟା ବି ମୁଇଁ ଆପଣମାନଙ୍କର ସହିତ ସେୟାର କର୍ମି। ଆର୍ ଚ୍ୟାନେଲ୍ରେ ଯେନ୍ମାନେ ନୂଆ ଅଛନ୍, ପ୍ଲିଜ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରି ନେଇଯିବେ। ତ ମୁଇଁ ଇନ ପାଖାପାଖି ପାଞ୍ଚଟା ବାଇଗନ୍କେ ପୁଡ଼େଇଛେଁ, ଦୁଇଟା ପୁଡ଼େଇ ସାଇଲିନ। ପୁଡ଼େଇ ସାରି କରି ଏମିତି ସାଇଡ଼୍ରେ ରଖିଦେବେ। ଆଉ ସବୁକେ ଗୁଟେ ଗୁଟେ କରି ସେ ସେମ୍ ପ୍ରୋସେସ୍ରେ ପୁଡ଼େଇଦେବେ। ଆହୁରି ବି ବହୁତ ପ୍ରକାର ବାଇଗନ୍ ଭର୍ତ୍ତା କରାଯାଏସି, ସିଝେଇକିରି ବି କରାଯାଏସି, ଭାଜିକି କରାଯାଏସି, କିନ୍ତୁ ପୁଡ଼େଇକିରି କଲେ ନା ବହୁତ ଭଲ୍ ଲାଗ୍ସି। ଦେଖିପାରୁଥିବେ, ଛାଲି କେନ୍ତା ଆରାମସେ ଉସ୍କି ଯାଉଛେ ଯେ, ଉପରେ କିଛି ବି ତେଲ୍ ନାଇଁ ଦେଇ କି କିଛି ବି ନାଇଁ, ଖାଲି ହେନ୍ତା କାଟିକିରି ଭଲ୍ ଭାବେ ଟିକେ ଧୁଇ ନେଇକିରି କରିନେବେ। ଦେଖିପାରୁଥିବେ କେନ୍ତା ଉସ୍କା ହଉଛେ ଯେ, ହେନ୍ତା କରି ସବୁକେ ଉସ୍କେଇ ନେଇଯିବେ। ଉସ୍କେଇ ସାଇଲା ପରେ ଇତାର୍ ଭର୍ତ୍ତା ବନାମା। ଆର୍ ଏନ୍ତା ପୁଡ଼ା ବି ବାସି ଭାତେ ଖାଇଲେ ଭଲ୍ ଲାଗ୍ସି। ବାଇଗନ୍ ପୁଡ଼ା, ଆଲୁ ପୁଡ଼ା ଏନ୍ତି କରି ଖାଇଲେ ଭଲ୍ ଲାଗ୍ସି। ଚ୍ୟାନେଲ୍ରେ ମୋର୍ ଗୁଟେ ଅପଲୋଡ଼ ଥିଲା, ଆପଣମାନେ ଆଲୁକେ କେନ୍ତା କରି ବିନା ଚୁଲ୍ହିରେ ପୁଡ଼ାବେ ଯେ। ବାଇଗନ୍ ପୁଡ଼େଇ ସାଇଲା ପରେ ଛାଲି ଉସ୍କାଲା ବେଲେ ଇନ ଗୁଟେ କଥାଟେ ଧ୍ୟାନ୍ ଦେବେ କି ବାଇଗନ୍କେ ପାଏନ୍ରେ ନାଇଁ ପକାବେ। ଚୁଲ୍ହିରୁ ଅଲଗେଇ କରି କି ଗ୍ୟାସ୍ରୁ ଅଲଗେଇ କରି ଯଦି ପାଏନ୍ରେ ପକେଇ ଦଉଛନ୍, ତାହେଲେ ବାଇଗନ୍ ଭର୍ତ୍ତାର ଟେଷ୍ଟଟା ପୁରା ବଦଲି ଯିବା ଆର୍ ସେଟା ପୁରା ପାଏନ୍ଚିଆ ପାଏନ୍ଚିଆ ଲାଗ୍ବା। ଆପଣମାନେ ଚାହିଁଲେ ଟିକେ ଥଣ୍ଡା କରିପାରବେ, ଯେନ୍ଟାକି ଆପଣଙ୍କର ହାତେ ଧରି ହେଉଥିବା ଭନା, ସେତ୍କି ଭଲିଆ ହେଲେ ଆପଣମାନେ କାଁ କରିବେ ନା, ତାର୍ ଛାଲି ଯାକର୍ ଉସ୍କେଇ ନେଇଯିବେ। ଆର୍ ଟିକେ ଟିକେ ପିତା ପାତିଆ ହଉ କିମ୍ବା ଚକୁ କି ମେସର୍ରେ ମଝିରୁ ମଝିରୁ ଟିକେ ଟିକେ ଏନ୍ତା କରି ନେଇଯିବେ, ଯେନ୍ଟାକି ବାଇଗନ୍ ଯାକର୍ ଅଧା ବିଲି ଯିବା। ଆର୍ ଏଥିରେ କିନି ବାଇଗନ୍ର ଢେଣ୍ଟା ରଖିଥିବେ। ଯଦି ଢେଣ୍ଟା କିନି ବାସି ଭାତ୍ ଖାଉଛନ୍ ବେଲେ ଢେଣ୍ଟା ରଖିଥିବେ, ବଢ଼ିଆ ଲାଗ୍ବା। ଏକଦମ୍ ତ ପୁରା ଦେଶୀ ଷ୍ଟାଇଲ୍ରେ ବନାମା। ତ ବାଇଗନ୍ ଭର୍ତ୍ତା ହେତେ ହେତେ ଚୁପି ଦେଇ ସାଇଲା ପରେ ସାଇଡ଼୍ କରି ନେଇକରି ଗୁଟେ କଢ଼େଇଟେ ବସେଇଦେମା। ଆର୍ କଢ଼େଇ ଗରମ୍ ହେଇ ସାଇଲା ପରେ 1ରୁ 2 ଚାମଚ ତେଲ୍ ଦେଇଦେବେ। ଚାହିଁଲେ ଇନେ ସୁର୍ଷୋ ତେଲ୍ ବି ଦେଇପାରବେ। ତେଲ୍ ଦେଇକରି ତେଲ୍କେ ଗରମ୍ ହେବାର୍ ଲାଗି ଛାଡ଼ିଦେମା। ଦୁଇରୁ ଚାର୍ କୁରା ଲେସୁନ୍କେ ଚୁନ୍ ଚୁନ୍ କରି କାଟିକି ରଖିଥିବା, ଦେଇଦେମା। ତାପରେ ଦୁଇଟା ଶୁଖା ମିର୍ଚା, ଆର୍ ଇନ କିନି ଫ୍ଲେମ୍ଟା ଲୋ ରଖିଥିବେ। ଆର୍ ଯଦି ଆପଣମାନଙ୍କର ପାଖେ ଅଛେ, ତାହେଲେ ଲେସୁନ୍ ପତର୍ ଟିକେ ଦେଇଦେବେ। ସବୁ ଦେଇକରି ଏନ୍ତା ଢାପନି ଗୁଟେ ଢାପିକିରି ଏଟାକେ ଫୁଟବାର୍ ଲାଗି ଛାଡ଼ିଦେବେ। ସୁର୍ଷୋଟା ଛିଟ୍ରି ପଡ଼ିକରି ବାହାରକେ ପଲେଇ ଯାଏସି ନା, ତ ସେଥିର୍ ଲାଗି ଇନ ଗୁଟେ ଢାକନିଟେ ଢାପିଦେବେ। ଆଉ ଟିକେ ତାପରେ ସୁର୍ଷୋ ଭାଜି ହେଇ ସାଇଲା ପରେ ଟିକେ ପିଆଜ୍ ଆର୍ ଟମାଟୋକେ ଦେଇଦେବେ ଆର୍ ଭଲ୍ ଭାବେ ମିକ୍ସ କରି ନେଇଯିବେ। ମିକ୍ସ ହେଇ ସାଇଲା ପରେ, ଟମାଟୋ ଦେଇ ସାଇଲା ପରେ କିନି ଟିକେ ନୁନ୍ ଦେଇଦେବେ, ଯେନ୍ଟାକି ଟମାଟୋଟା ଜଲ୍ଦି ସିଝିଯିବା। ସେ ସବୁ ସିଝି ସାଇଲା ପରେ ଆମେ କାଁ କର୍ମା, ବାଇଗନ୍କେ ଇନେ ଦେଇଦେମା। ଦେଖିପାରୁଥିବେ ବାଇଗନ୍ କେନ୍ତା ହେଇଛେ। ଆପଣମାନେ ଚାହିଁଲେ ଆର୍ ଅଧିକା ବି ତାକେ ବିଲେଇ ପାରବେ, କିନ୍ତୁ ଆମର୍ ଘରେ ସଭେ ଏତେକର୍ ବାଇଗନ୍ ଭର୍ତ୍ତା ବିଲିଥିବାଟା ପସନ୍ଦ କରସନ୍। ତ ଦେଖୁନ୍, ବହୁତ ହି ଆସାନ ତରିକାରେ କଲି। ଆଉ ଯଦି ଭିଡ଼ିଓଟା ଭଲ୍ ଲାଗଲା କିନି, ପୁରା ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରି ନେଇଯିବେ। ଦେଖୁନ୍, ଏନ୍ତା କରି ଭଲ୍ ଭାବେ ସବୁ ମିକ୍ସ କରୁଥିବେ ମଝିରେ ମଝିରେ। ଦେଖୁନ୍, ଏନ୍ତା କରି କରବେ, ଯେନ୍ତା କି ଅଧିକା ବିଲବା ନାଇଁ କି ବେଶୀ ବି ଗୁଟା ଗୁଟା ନାଇଁ ରହେବା। ତ ହେଇ ସାଇଲା ପରେ କାଁ କରବେ, ଫ୍ଲେମ୍ଟାକେ ଲୋରେ ହିଁ କରବେ ଆର୍ ଟିକେ ଧନିଆ ପତର୍ ଛିଟକି ଦେବେ ଆର୍ ଏଟାକେ କିନି ଟିକେକର୍ କଭର୍ କରିକି ରଖିନେବେ। ଆଉ ଇହାଦେ ଗ୍ୟାସ୍ଟା ଅଫ୍ କରିଦେମା। ଆର୍ ଯେତେ ଗ୍ୟାସ୍ ଗରମ୍ ଅଛେ କିନି, ହେ ଭିତରେ ତାକେ 2ରୁ 3 ମିନିଟ୍ ତକ୍ ଛାଡ଼ିଦେମା। ତାପରେ ଏନ୍ତି ଗରମ୍ ଗରମ୍ ସର୍ଭ କରି ନେଇଯିବେ। ରେଡ଼ି ହେଇଗଲା ଆମର୍ ବାଇଗନ୍ ଭର୍ତ୍ତା। ଯାଉନ୍ ଖରାରେ ବସିକରି ବାସି ଭାତ୍ ଖୁରିଏ ନେଇ ବାଇଗନ୍ ଭର୍ତ୍ତା, ଆଲୁ ପୁଡ଼ା, ଶୁଖୁଆ ଭଜା ସହିତ ଏତାର୍ ମଜା ନଉନ୍। ତ ଗୁଟେ ରେସିପି ମୁଇଁ ସେୟାର କରିଦେଲି, ଆପଣମାନେ ଆହୁରି କେତେ ବହୁତ ସାରା ରେସିପି ଅଛେ, ଆପଣମାନେ ବି କିଛି କିଛି ଜାନିଥିବେ। ତ ବନଉନ୍ ଆର୍ ଖାଉନ୍, ଦେଖିବେ ଶୀତ ଦିନେ ବାସି ଭାତର୍ ମଜା କେନ୍ତା ବଢ଼ିଆ ଲାଗ୍ସି ଯେ। ଦେଖୁନ୍, ରେଡ଼ି ହେଇଗଲା ଆମର୍ ବାଇଗନ୍ ଭର୍ତ୍ତା। ମୁଇଁ ତ ଯାଉଛେଁ ବାସି ଭାତ୍ ଖାଇବାର୍ ଲାଗି। ତ ଆପଣମାନେ ବି ଯାଉନ୍, ବନଉନ୍ ଆର୍ ଖାଉନ୍। ରହିଲି, ଜୟ ଜଗନ୍ନାଥ, thank for watching. ଯଦି ଭିଡ଼ିଓଟା ଭଲ୍ ଲାଗ୍ବା, ପ୍ଲିଜ୍ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରି ନେଇଯିବେ। ରାଧେ ରାଧେ।